ମୁଇଁ କୋଶଲ ଫର୍ଟିଲାଇଜର ପେଷ୍ଟିସାଇଡ ଆଣ୍ଡ ଇନପୁଟ୍ସ ଆସୋସିଏସନର ସେକ୍ରେଟାରୀ। ତ ଆଜି ତ ଆମର ଇଟା ବାର୍ଷିକ ସମ୍ମିଳନୀ ଥିଲା, ବାକି ନିକଟ ଅତୀତରେ କିଛି ଯେନ୍ଟା ଆମର ଇସ୍ୟୁ ରହିଥିଲା ସିଡ୍ସ ବାବଦରେ, ତାର ଉପରେ ଚର୍ଚ୍ଚା କରବାରଟା ବି ଆଜିର ମିଟିଂର ଗୁଟେ ମୁଖ୍ୟ ଜିନିଷ ଥିଲା। ଆଉ ସିଡିଓ ସାର୍ ବି ଆଜି ଆସବି ବୋଲିକିରି ଆମକୁ କହିଥିଲେ, ବାକି ତାଙ୍କର ଗୁଟେ କିଛି ଲିଗାଲ, ମାନେ କୋର୍ଟରେ କିଛି କାମ ଅଛେ ବୋଲିକିରି ସେ ଆଜି ଏବସେଣ୍ଟ ରହିଲେ। ଆଉ ଦିନେ କେବେ ଗୁଟେ ଇ ସେମ୍ ପ୍ରୋଗ୍ରାମଟାକେ କରବାର୍ ଲାଗି କହିଛନ୍। ଆଉ ଉଦ୍ଦେଶ୍ୟ ଗୁଡାକ ହେଇଟା ହିଁ, ଆମର ଚାଷୀର ହିତ ସାଧନ ସାଙ୍ଗେ ଆମର ପେଟ ପୁଷବାରଟା, ତାର ଉପରେ ଚର୍ଚ୍ଚା ବର୍ଚ୍ଚା ଆଉ ଆମର ଗେଟ୍ ଟୁଗେଦର ଗୁଟେ ଟାଇପର ଆଜିରଟା ଆଉ। ଆଜିର ସଭାର ମୁଖ୍ୟ ଉଦ୍ଦେଶ୍ୟଟା କଣ ଥିଲା ଆଉ ମୁଖ୍ୟ ଚର୍ଚ୍ଚା କଣ ଥିଲା? ମୁଖ୍ୟ ଉଦ୍ଦେଶ୍ୟ ଏଟା ଗେଟ୍ ଟୁଗେଦର ଯେନ୍ତା ହେସି, ସେ ହିସାବେ ଆଜି ଦିନଟା ରଖିଥିଲୁ। ତାର ଉପରେ ବିହନର ଯେନ୍ ନିକଟ ଅତୀତରେ ଗୁଟେ ଇସ୍ୟୁଟେ ଉଠିଛି ଆମର ବଜାରେ, ତାର ଉପରେ ଚର୍ଚ୍ଚା ଆଉ ସମାଧାନର ରାସ୍ତା ଖୋଜବାରଟା ଆଜି ମୁଖ୍ୟ କାମ ଥିଲା। ଏଇ ସଭାରେ ଆପଣ କୋଉ କୋଉ ଜିଲ୍ଲାରୁ, କୋଉ କୋଉ ସହରରୁ ଆସିଛନ୍ତି? ଆମର ଆଜି ସମ୍ବଲପୁରରୁ ଆଇସଛନ୍, ନୂଆପଡ଼ାରୁ ଆଇସଛନ୍, ସୋନପୁରରୁ ଆଇସଛନ୍, ବୌଦ୍ଧରୁ ଆଇସଛନ୍, ଝାରସୁଗୁଡ଼ାରୁ ଆଇସଛନ୍। ସବୁ ମାନେ ପାଖାପାଖି ଡିଷ୍ଟ୍ରିକ୍ଟରୁ ସେଇ ସମାନ ଇସ୍ୟୁ ଉପରେ ସେମାନେ ବି କାଣା ମୁଭମେଣ୍ଟଟା ଜାନବାର୍ ଲାଗି ଆଇସଛନ୍। ତାରପରେ ଆପଣଙ୍କ କାର୍ଯ୍ୟକ୍ରମ କଣ ରହିଛି ସାର୍? ଆମେ ନେକ୍ସଟ, ଆମେ ଯେନ୍ଟା ଗୁଡାକ ଆମର ଇସ୍ୟୁ ଅଛେ, ସର୍ଟକଟରେ ସେଟା ପ୍ଲାକାର୍ଡ ମାଧ୍ୟମରେ ରଖିଛୁ। ଆଉ ଏବେ ର୍ୟାଲିରେ ଯାଇକି କଲେକ୍ଟର ମହୋଦୟଙ୍କୁ ଦେମୁ, କାଇଁଥିଲେ କି ଇ ଜିନିଷ ଗୁଡାକ କମ ବେଶୀ କରି ଏତ୍କି ବେଲୁ ଆଡ୍ରେସ ନାଇଁ କରାଗଲେ ବୋଧେ ଆଗାମୀ ରବି ଚାଷଟା ଉପରେ ଇତାର ପ୍ରଭାବ, କୁପ୍ରଭାବ ନିଶ୍ଚିତ ଭାବେ ପଡ଼ବା। ତ ସେଥିର୍ ଡରେ ଆମେ ଏତ୍କି ବେଲୁ ବାହାରିକିରି ଏଟାକେ ସଲଖେଇକିରି ମାନେ ବରଗଡ଼ର ଯେନ୍ ନାଁଟା ଅଛେ ଚାଷରେ, ଏଟାକେ ବଜାୟ ରଖବାର୍ ଲାଗି ଆମର ଏଟା ଗୁଟେ ପ୍ରଚେଷ୍ଟା ଏ। ଆପଣ ଯେନ୍ ଜିଲ୍ଲା କୃଷି ଅଧିକାରୀକୁ ଯୋଉ ଆମ ଦାବି ପତ୍ର ଦେବେ, ସେ ମୁଖ୍ୟ ଦାବି ଗୁଡା କେନ୍ଟା ମେନ୍? ମୁଖ୍ୟ ଦାବି ଆମର ଯେନ୍ ନନ୍ ନୋଟିଫିକେସନ ସିଡ୍ସ ଗୁଡାକ ବିକବାର୍ ଲାଗି ମନା କରାଯାଉଛି, ଯଦି ସେଟା ବନ୍ଦ କରାଯିବା ତ ଚାଷୀକେ ମାନସିକ ସ୍ତରରେ ପ୍ରସ୍ତୁତ କରାଯିବାର ଦରକାର କି ସେ କେନ୍ଟା ଚାଷ କରବା ଆଉ ସେ ବିହନ କେନୁ ପାଏବା। କାଇଁଥିର୍ ଲାଗି ବେଲେ ଆଜି ଡେଟ୍ରେ ବି ଯେନ୍ଥିର୍ ଲାଗି ଏବେ ଚର୍ଚ୍ଚା ଚାଲିଛେ, 80% ବିହନ ସେହି ନନ୍ ନୋଟିଫାଏଡ ସେଗମେଣ୍ଟରେ ଅଛେ। ତ ତାକେ ଲାଗି ଗୁଟେ ପୂର୍ବ ପ୍ରସ୍ତୁତି ଦରକାର। ବିହନ ଦିନକେ ମାଗଲେ ନାଇଁ ହୁଏ, ହେଥିର୍ ଲାଗି ଆମେ ଏତେ ଆଗରୁ ତାର ଉପରେ ଚିନ୍ତା କରୁଛୁ ଆଉ ସମସ୍ତଙ୍କୁ ଚିନ୍ତା ଜାହିର କରବାର୍ ଲାଗି କହୁଛୁ। ଆଉ ଆପଣମାନଙ୍କର ମାଧ୍ୟମରେ ବି କହେମୁ କି ଯେତ୍କି ଅଛନ୍ ଅଧିକୃତ ପୋଜିସନରେ ଯେନ୍ମାନେ ଅଛନ୍, ଯେନ୍ମାନେ କି କିଛି ଚାଷୀ ସମାଜ ଲାଗି କରିପାରବେ, ସେମାନେ ଏଟାକେ ଚିନ୍ତା କରୁନ୍। କାହିଁ ବିହନ ଚାହିଁଲେ ଗୁଟେ ଦିନେ ନାଇଁ ମିଲେ। ଆଜିଠୁ ହିଁ ଆମକୁ ପ୍ରିପେୟାର କରବାକେ ପଡ଼ବା କି ଆଗାମୀ ସିଜନରେ ଆମେ କେନ୍ ବିହନ ଜଗାମା ଆଉ କେନ୍ ହିସାବେ ପାଏମା, ତାର୍ ଲାଗି ଏଟା ଗୁଟେ ପ୍ରଚେଷ୍ଟା ଏ। ତ ଆଜି ମିଡିଆର ଭାଇ, ବହୁତ ବହୁତ ଧନ୍ୟବାଦ। ନକଲି, ନକଲି।